ଷ୍ଟାର ସପ୍ଟା, ଲହରୀ ସପ୍ଟା ଦେଖୁନ୍। ପୁରା ଖାସ୍ କଲେକ୍ସନ ଏଟା, ଏକଦମ ବଡ଼ ଶାଢ଼ୀ। କାମ ପୁରା ଏଟା 120 କପଡ଼ା। ଶଙ୍ଖ, ପଦ୍ମ ଆଉ ଶଙ୍ଖ ଡିଜାଇନ ଉପରେ ଅଛି। ଏଟା ବହୁତ ଡିମାଣ୍ଡିଂ ଶାଢ଼ୀ। ଟାଇପ ରେ ମୁହଁ ଡିଜାଇନ ଉପରେ ଗୁଟେ ସମ୍ବଲପୁରୀ ଶାଢ଼ୀ ବି ଆଇସି ନା। ହଁ। ଏଟା ତ ପୁରା ସେ ଟିସୁ ମିତାଲ ସାଇନିଂ ଆଉ ଏଇ ଟାଇପ ରେ ତ ସମ୍ବଲପୁରୀ ଶାଢ଼ୀ ଆପଣ ମାନେ ଦେଖିଥିବେ, ଏଟା କଟନ ପାଟରେ ଆସିଗଲା। ଦେଖୁନ୍, ବକ୍ସ ପ୍ୟାଟର୍ନ ରେ ମଲ୍ଟି କଲର ମିଲନ ସପ୍ଟା ଡିଜାଇନ ଦେଇଛେ। ପୁରା ସଫା ସଫା କାମରେ ଅଛି। ପୁରା ଦକ୍ କରୁଛେ ନା। ହଁ, ଡ୍ରାଇ କ୍ଲିନ କରବାର ନାଇଁ ପଡ଼େ, ଆରାମ ସେ ଘରେ ଇଜି ରେ ବି କାଚି ପାରେ। ତକି ମାନେ ଡାନ୍ସ କଲା ଷ୍ଟେପ୍ ଅଛି ଦେଖୁନ୍। କମ ପ୍ରାଇସ ରେ ମସ୍ତ ମସ୍ତ କଲେକ୍ସନ ମାନେ ଅଛି ଦେଖୁନ୍ ପାଟର। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସନ୍ତୋଷୀ ହ୍ୟାଣ୍ଡଲୁମ୍ କେ। ଆଜି କେନ୍ ଟାଇପ ର କଲେକ୍ସନ ଦେଖମା? ନମସ୍କାର, ମୁଇଁ ସନ୍ତୋଷ ମେହେର। ତ ଇହାଦେ ଶୀତଳ ଷଷ୍ଠୀ ଆସୁଛେ, ହେତାର ଲାଗି ପୁରା ସ୍ପେଶାଲ ସ୍ପେଶାଲ କଲେକ୍ସନ ଯାହା ବି ଆସିଛେ, ସବୁ ଗୁଟେ ଗୁଟେ କରି ଦେଖିଦେମା। ହଁ। ଆଉ ପାଟ ମାନେ ବି ଆଜି ଲାଷ୍ଟ ଲାଷ୍ଟ ପିଓର ପାଟ, ମିକ୍ସ ପାଟ ଦୁଇଟା ଦେଖିଦେମା। ଆଉ ବାକି ଦେଖୁନ୍ ଆମର ଦୁକାନେ କାଣା କାଣା ମିଲସି ଯେ ମୁଇଁ ଷ୍ଟାର୍ଟିଂ ରୁ ସବୁ ବତେଇ ଦଉଛେ। ପ୍ରିଣ୍ଟ ଶାଢ଼ୀ ମାନେ, ଏଟା ପ୍ରିଣ୍ଟେଡ ଡେଲି ୟୁଜ ଲାଗି। ହଁ। 220 ରୁ ଷ୍ଟାର୍ଟ ଅଛି। 220 ଟଙ୍କାରୁ। 220 ରୁ ଷ୍ଟାର୍ଟ ଅଛି, 220 ରୁ ନେଇକରି 300, 350, 500, 600 ତକ ସବୁ ଭେରାଇଟିର ଅଛି। ତାରପରେ ଇଆଡ଼େ ଦେଖୁନ୍, ଯଥା ମାନେ ଆସବା ଏଟା। ଏ ଯଥା ମାନେ ଆସି ଯଥା ମାନେ, ଦେଖୁନ୍। ଧୁତି ଗାମଛା ଦୁଇଟା ଥିସି। ହଁ। ଏଟା ଆସବା ମାତ୍ର 400 ଟଙ୍କାରେ। ତାରପରେ ଇଆଡ଼େ ଦେଖୁନ୍, ଏଟା ବେଙ୍ଗଲୋରୀ ଟିସୁ ସିଲ୍କ କହେସନ୍। ଏଟା ମାନଟା ବି ଅଛେ ସବୁ। ଏଟା ମାତ୍ର 1000 ଟଙ୍କାରେ। 1000 ଟଙ୍କାରେ। 1000 ଟଙ୍କାରେ। ତାରପରେ ଇଆଡ଼େ ଦେଖବେ ସବୁ କମ କମ ଦାମ ବାଲା ଶାଢ଼ୀ ମାନେ। ହଁ, ହଁ। 550 ରୁ ଷ୍ଟାର୍ଟ ଅଛେ। 550, ଏଟା ଦେଖୁନ୍, 700 ଟଙ୍କା ବାଲା। ଏଟା 700 ଟଙ୍କାରେ। ହଁ, ପୁରା ବଣ୍ଡଲ, ଯେତ୍କି ପିସ୍ କହିବେ ମିଳିଯିବ। 550 ରୁ ଷ୍ଟାର୍ଟ ଅଛେ, 550, 600, 700, 1000, 1200, 1500, 1800 ସବୁ ଭେରାଇଟିର ଅଛେ। ହଁ। ତାରପରେ ଇଆଡ଼େ ଦେଖୁନ୍ ସମ୍ବଲପୁରୀ ଓଢ଼ନୀ ମାନେ। ହଁ। ଓଢ଼ନୀ ମାନେ ବି ଆସବା ଇଆଡ଼େ। ତ ଦେଖୁନ୍, ଇଆଡ଼େ ପେଚୱାର୍କ ର ବି ଭେରାଇଟି ମାନେ ଅଛେ। ହଁ। ପେଚୱାର୍କ ଆମର ଇନୁ 1500 ରୁ ଷ୍ଟାର୍ଟ ଅଛେ। 1500 ରୁ? ହଁ, 1500 ରୁ ନେଇକି 2500, 26,000। ହଁ। ପେଚୱାର୍କ ସବୁ ଆସିଯିବା। ଯେତ୍କି ପିସ୍ କହିବେ, ଯେନ୍ତା ଡିଜାଇନ କହିବେ, ସବୁ ମିଳିଯିବା। ସବୁ ମିଳିଯିବା ନା? 1500 ରୁ 2600 ତକ। 2600, 2700 ତକ ସବୁ ଆସିଯିବା। ତାରପରେ ଇଆଡ଼େ ଦେଖୁନ୍ ଡ୍ରେସ ସେଟ୍ ମାନେ। ଏଟା ଡ୍ରେସ ସେଟ୍ ମାନେ ଆସିଗଲା। ଏଟା ସବୁ ଷ୍ଟକ୍ ମାନେ ଅଛେ। ମାନେ 850 ରୁ ଷ୍ଟାର୍ଟ କରିକରି ଇଆଡ଼େ ଏଟା ସବୁ ଆସବା। ଦେଖୁନ୍। ଦେଖୁନ୍, 850 ରୁ ଷ୍ଟାର୍ଟ ହେଇଯାଉଛେ। ଏଟା ସବୁ 2800, 2900, 3000 ଯାଏ ଇଆଡ଼େ ସବୁ ଅଛେ। ତାରପରେ ଦେଖୁନ୍। ତାନୁ ଆଉ ଟିକେ ବେଶୀ ବେଶୀର ଇଆଡ଼େ ବି ଅଛେ। 3200, 3500, 4000 ଯାଏ ସବୁ ଆସିଯିବା। ସପ୍ଟା ଡିଜାଇନ ଉପରେ ବି ଆସି ଯାଉଛେ ନା? ସବୁ ଅଲଗା ଅଲଗା ଭେରାଇଟି। ଏଟା ଦେଖୁନ୍, ବ୍ଲାଉଜ ପିସ୍ ମାନେ ବି ଆସବା, କୁର୍ତ୍ତି ମାନେ, ଗାଉନ ମାନେ ବି ଅଛେ, ଶର୍ଟ ମାନେ ବି ଅଛେ। ତାରପରେ ଇଆଡ଼େ ସବୁ ଟାୱେଲ, ଲୁଙ୍ଗି, ଗାମଛା ଯାହା ଖୋଜବେ, ଏଟା କଟ୍ ପିସ୍ ମାନେ, ଟୋଟାଲ ଜିନିଷ ଇନ ପାଇଯିବେ। ହଁ। ତ ଆଜି ଶାଢ଼ୀ ଗୁଟେ ଗୁଟେ କରି ଯେନ୍ ଯେନ୍ଟା ହେବା, ଯେତ୍କି ହେବା କଭର କରିଦେମା। ଦେଖୁନ୍, ଆଜି ଶାଢ଼ୀରୁ ଷ୍ଟାର୍ଟ କର୍ମା। ଦେଖୁନ୍, ବଡ଼ ଶାଢ଼ୀ ମାନେ ଦେଖାମା। ଆଜି ହାଇ ପ୍ରାଇସ ର ଶାଢ଼ୀ, ଏଟା ସାବିତ୍ରୀ ବ୍ରତ ଲାଗି ନା? ସାବିତ୍ରୀ ଲାଗି, ଷଷ୍ଠୀ ବି ଆସୁଛେ, ଦେଖୁନ୍। ଷଷ୍ଠୀ ବି ଆସୁଛେ, ସାବିତ୍ରୀ, ରଜ ସବୁ ଅଛେ। ଦେଖୁନ୍, ଜଲଦି ଜଲଦି ଆସୁନ୍ ଆର୍ ନେଇଯାଉନ୍। ଏଟା ତାର ଆଞ୍ଚଲ ସେଟ୍ ରହବା। ଏଇଟା ହଉଛି ଆଞ୍ଚଲଟା। ଏଟା ତାର ଫୁଲ ବଡି। ଫୁଲ ବଡି। ଏଟା ଗୁଟେ ମସ୍ତ ଅଛେ, ଦେଖୁନ୍, ଅନିୟନ ପିଙ୍କ ରେ ଅଛେ ନା? ଏଟାର ପ୍ରାଇସ ରହବା ମାତ୍ର 7100 ଟଙ୍କାରେ। 7100 ଟଙ୍କାରେ। 7100 ରେ। ଏଟା ଗୁଟେ ଷ୍ଟାର ସପ୍ଟା ରେ ଅଛେ। ହଁ। ଷ୍ଟାର ସପ୍ଟା, ଲହରୀ ସପ୍ଟା ଦେଖୁନ୍। ଏଟା ଗୁଟେ ୟୁନିକ ଡିଜାଇନ ଟେ ପୁରା ଅଛେ, ଦେଖୁନ୍। ଏଟା ତାର ଆଞ୍ଚଲ ସେଟ୍ ରହବା। ଏଟା ହଉଛି ଆଞ୍ଚଲଟା। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା। ଏଟାର ପ୍ରାଇସ ଟା? ଏଟା ରହବା ମାତ୍ର 7800 ଟଙ୍କାରେ। ମାତ୍ର 7800 ଟଙ୍କାରେ ଆସିଯାଉଛି। ଏଟା ଗୁଟେ। ଏଟା ଗୁଟେ ଆସିଗଲା ଦେଖୁନ୍, ପର୍ପଲ ପିଙ୍କ ରେ। ଏଟା ଡବଲ ଡବଲ ସପ୍ଟା ରହବା। କାମ ପୁରା ଏଟା 120 କପଡ଼ା। ଏଟା ପୁରା ଫାଇନ କାମ ହେଇଛେ ଆଉ ଡିଜାଇନ ବି ପୁରା ଫାଇନ ଅଛି ଦେଖୁନ୍। ଦେଖୁନ୍, ଏଟା ତାର ଆଞ୍ଚଲ ସେଟ୍ ରହବା। ଆଞ୍ଚଲରେ ବି ଏଇଟା ଯାଇଛି ନା? ଆଉ ଏଟା ବ୍ଲାଉଜ ଡିଜାଇନର ବାଲା। ଓ, ଡିଜାଇନର ବ୍ଲାଉଜ ପିସ୍। ଆଉ ସେ ବ୍ଲାଉଜ ପିସ୍ ରେ ବି ସପ୍ଟା ଡିଜାଇନ ଦେଇ ଦଉଛେ ନା? ବ୍ଲାଉଜ ପିସ୍ ରେ ବି ସପ୍ଟା ଆସବା। ଆଉ ତାର ପ୍ରାଇସ ଟା? ଫୁଲ ବଡି ରହବା। ଏଟାର ପ୍ରାଇସ ରହବା ମାତ୍ର 9500 ଟଙ୍କାରେ। 9500 ଟଙ୍କାରେ। ଦେଖୁନ୍, ତାର ବାଦ ଆମେ ଦେଖମା, ଏଇଟା ଗୋଟେ ଆସିଗଲା ଦେଖୁନ୍। ଏଇଟା ଅଛି ଛଅ ବର୍ଡର ରେ ନା, ଏଇଟା ଆଠ ବର୍ଡର ରେ। ଆଠଟା ବର୍ଡର ରେ। ଆଠ ବର୍ଡର ରେ ଆସିଗଲା। ଏଇଟା କଫି କଲର ରେ ଲାଇଟ କଲର କମ୍ବିନେସନ ଦେଖୁନ୍, ଆର ରେଡ କଲର ର ଧଡ଼ି ମୁହଁ ଅଛି। ଏଟା ତାର ଆଞ୍ଚଲ ସେଟ୍ ରହବା। ଆଞ୍ଚଲ ତ ମସ୍ତ ଗର୍ଜିୟସ କାମ ହେଇଛେ ପୁରା ଦେଖୁନ୍। ବ୍ଲାଉଜ ପିସ୍ ବି ଏଥିରେ ରହିଛି। ଆଉ ଏଟା ଦେଖୁନ୍, ତାର ଫୁଲ ବଡି ରହବା। ଏଟାର ପ୍ରାଇସ ଟା? ଏଟା ରହବା ମାତ୍ର 7100 ଟଙ୍କାରେ। 7100 ଟଙ୍କାରେ ଆସି ଯାଉଛି। ଦେଖୁନ୍। ଆଜି ମିଶେଇ କରି ଦେଖମା, ସବୁ ଭେରାଇଟି ଦେଖାମା। ହଁ। ଦେଖୁନ୍, ଏଟା ଗୋଟେ ସିଙ୍ଗଲ ବର୍ଡର ରେ। ଏଟା ଗୋଟେ ସିଙ୍ଗଲ ବର୍ଡର ରେ ଆସିଗଲା ଦେଖୁନ୍। ଏଟା ହଉଛି ତାର ଆଞ୍ଚଲଟା ପହଲା ଦେଖିଦେମା। ତାର ଆଞ୍ଚଲ। ଏଟା ହଉଛି ଆଞ୍ଚଲଟା। ଆଉ ତାର ଫୁଲ ବଡିଟା ଟିକେ ଦେଖିମା। ଦେଖୁନ୍। ଏଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ ଟା? ଏଟା 4900 ଟଙ୍କାରେ। 4900 ଟଙ୍କାରେ ଆସି ଯାଉଛି। ଆଉ ଦେଖୁନ୍, ଏଟା ଗୋଟେ। ଏଟା ଗୋଟେ ଆସିଗଲା ଦେଖୁନ୍। ଏଟା ଡବଲ ସପ୍ଟାରେ ଅଛି ନା? ଡବଲ ସପ୍ଟାରେ ଅଛି। ଏଟା ଡବଲ ସପ୍ଟାରେ ଅଛି ଦେଖୁନ୍। ଏଟା ଅଛି ଆଞ୍ଚଲଟା, ସିଙ୍ଗଲ ମୟୂରରେ ପୁରା ଅଛି। ହଁ। ଆଞ୍ଚଲଟା ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଟାର ପ୍ରାଇସ୍? ଏଟା ରହିବ 7200 ଟଙ୍କାରେ। 7200 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ ମଲ୍ଟି କଲର ଉପରେ ଆସିଗଲା। ଦେଖୁନ୍, ଏଇଟା ଗୋଟେ କଲର କମ୍ବିନେସନ ତ ଏଟାର ପୁରା ମାନେ ସଫା ସଫା କାମ ହେଇଛେ, ପୁରା ତେଜ ଦିଶବା ଶାଢ଼ୀଟା। ଏଇଟା ଫୁଲ ବଡି ଆଉ ଇତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲ ସାଇଡ୍ ରହବା। ଏଇଟା ଆଞ୍ଚଲଟା ଫୁଲ ଫୁଲ ଡିଜାଇନ ଅଛି ଦେଖୁନ୍। ଆଉ ଇତାର ଫୁଲ ବଡିଟା ଟିକେ ଦେଖିଦେମା। ଦେଖୁନ୍, ଇତାର ଫୁଲ ବଡିର ଲୁକ୍ କିଛି ଏନ୍ତା ଆସୁଛେ ଦେଖୁନ୍। ଏଇଟା ରହବା 4900 ଟଙ୍କାରେ। ଏଇଟା 4900 ଟଙ୍କାରେ ଆସି ଯାଉଛେ। ଦେଖୁନ୍, ଇଆଡ଼େ ଡବଲ, ଏଇଟା ସବୁ ଡବଲ ଧଡ଼ି କଲେକ୍ସନ ମାନେ ବି ଅଛି। ଏଇଟା ସବୁ ଡବଲ ବର୍ଡର କଲେକ୍ସନ ବି ଆସି ଯାଉଛେ। ଦେଖୁନ୍, ଡବଲ ବର୍ଡର ଯେତେଟା କଲେକ୍ସନ ହେବା, ଗୁଟେ ଯୁଡ଼ି ଚାରଟା ସବୁ ଭେରାଇଟି ଉପରେ ଦେଖିଦେମା ନା। ଇତାର ଯେନ୍ତା ଡିଜାଇନ, ଯେନ୍ତା କଲର କହିବେ, ସବୁ ଭେରାଇଟି ମିଲସି ଏଇଟା। ଏଇଟା ହଉଛି ଆଞ୍ଚଲଟା, ମାଛ ଡିଜାଇନ। ଆଉ ଏଇଟା ହଉଛି ଫୁଲ ବଡିଟା, ବକ୍ସ ପ୍ୟାଟର୍ନ ଉପରେ ଅଛି ଦେଖୁନ୍। 6000 ଟଙ୍କା। 6000 ଟଙ୍କାରେ। 6000। ତାର ଦେଖୁନ୍ କେତେ କଲର ବାହାରବା ଖାଲି ଲାଇଟ କଲରରେ। ଦେଖୁନ୍, ଲାଇଟ କଲର ଉପରେ ଏଇଟା 6000 ଟଙ୍କାର କଲେକ୍ସନ। 6000। ଦେଖୁନ୍, ସବୁ 6000ର କଲେକ୍ସନ ମାନେ ଆସିଯାଇଛେ। ବ୍ଲୁ କଲରରେ। ଏଇଟା ଅଛି, ଦେଖୁନ୍, ଏଇଟା ବ୍ଲୁ କଲରରେ, ଏଇଟା ଅଛି କପର ସଲଫେଟରେ, ଏଇଟା ଗୋଟେ ୟେଲୋରେ maroon colour combination. Same double ଧଡ଼ି ଏଇଟା ବି। ଡିଜାଇନ ବି ମସ୍ତ ଅଛି। ସେଇ 6000 ଟଙ୍କାରେ ଏଇଟା ଆସି ଯାଉଛେ। ଦେଖୁନ୍, ୟେଲୋରେ ବ୍ଲୁ। ଆସୁଛେ। ଏଇଟା ବି ସେମ୍ 6000 ଟଙ୍କା ପଡବା। ସେମ୍ 6000 ଟଙ୍କାରେ ଆସି ଯାଉଛେ। ପିଙ୍କ କଲର ସାଙ୍ଗେ ରେଡ୍‌ର କମ୍ବିନେସନ। ରେଡ୍ ଅଛି। ଆଉ ଏଇଟା ଫୁଲ ବର୍ଡର। ହଁ, ଫୁଲ ବର୍ଡର ଆଉ ଡବଲ ସପ୍ଟା ବି ଦେଉଛେ। ଆଞ୍ଚଲ ଦେଖୁନ୍ କେନ୍ତା ଦିଶବା। ୱାଓ, ଆଞ୍ଚଲ ଡିଜାଇନ ବି ପୁରା ବଡି ଡିଜାଇନ ସାଙ୍ଗେ ସମାନ ଦଉଛେ। ରନିଂ ପ୍ୟାଟର୍ନ ଅଛି ପୁରା। ଆଉ ତାର ପ୍ରାଇସ୍ ଟା କେତେ ରହବା? ଏଇଟା ତାର ଫୁଲ ବଡି। ଏଟାର ପ୍ରାଇସ୍ ରହବା ମାତ୍ର 5800ରେ। 5800 ଟଙ୍କାରେ। 5800ରେ। ଦେଖୁନ୍, ପ୍ରାଇସ୍ ଶୁନଲେ ତ ବିଶ୍ୱାସ ନା ଲାଗବାର, ଏତେ କମ କମ ପ୍ରାଇସ୍‌ରେ କେତେ ସୁନ୍ଦର ଡିଜାଇନଟେ ଅଛି ଦେଖୁନ୍। ଯେତେ ଜଲଦି ହଉଛି ଆପଣ ମାନେ ପୁରା ବୁକିଂ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଦେଖୁନ୍, ଏଇଟା ଗୋଟେ ଡବଲ ବର୍ଡର, ଏଇଟା ପୁରା ଫାଇନ କପଡ଼ା। ହଁ। ପୁରା ଫାଇନ ରହବା। ଏଇଟା ପୁରା ଫାଇନ କପଡ଼ାରେ ଅଛି। ପୁରା ଫାଇନ ଅଛି, 120 ବାଇ 120 ଦେଖୁନ୍। ହଁ। ଆଞ୍ଚଲ ବି ଦେଖୁନ୍, ପୁରା ୟୁନିକ୍ ଆଞ୍ଚଲ। ଏଇଟା ହଉଛି ଆଞ୍ଚଲଟା, ଆଉ ତାର ଫୁଲ ବଡିଟା ଟିକେ ଦେଖୁନ୍। ଫୁଲ ବଡି। ଏଇଟା ପିଙ୍କ କଲରରେ ଅଛି ନା, ବେବି ପିଙ୍କରେ। ଦେଖୁନ୍। ଏଟାର ପ୍ରାଇସ୍ ରହବା 6200। 6200। ଦେଖୁନ୍, ହାତୀର ଶୁଣ୍ଢରେ ଏଇଟା ମୟୂର ମାନେ ବସିଛନ୍। ଦେଖୁନ୍। ତାର ବାଦ ଏଇଟା ସପ୍ଟା ଡିଜାଇନ ଉପରେ ଦେଖୁନ୍, ସପ୍ଟା ଡିଜାଇନ ଏଇଟା ଗୋଟେ ମସ୍ତ। କଲର କାମ ଦେଖୁନ୍, ପୁରା ତେଜ ରହବା, ପୁରା ସଫା ସଫା କାମରେ ଅଛି। ପୁରା ଦଗ କରୁଛେ ନା? ହଁ। କଲରଟା। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ସ୍ୱସ୍ତିକ ଡିଜାଇନରେ। ସ୍ୱସ୍ତିକରେ ଆସବା। ହଁ। ବ୍ଲାଉଜ ପିସ୍ ବି ଆସବା ଏଥିରେ। ଆଉ ତାର ପ୍ରାଇସ୍ ଟା କେତେ ଅଛି? ଦେଖୁନ୍, ଏଇଟା ତାର ଫୁଲ ବଡି ରହବା। ଆଉ ତାର ପ୍ରାଇସ୍ ରହବା ମାତ୍ର 5400 ଟଙ୍କାରେ। 5400 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଆସିଗଲା ଫୁଲ ଫୁଲ ଡିଜାଇନରେ, 3D ପ୍ୟାଟର୍ନରେ। ଦେଖୁନ୍। ଏଇଟା ଆଞ୍ଚଲଟା। ଏଥିରେ ବ୍ଲାଉଜ ପିସ୍ ବି ଅଛି। ଏଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ଦେଖୁନ୍, ଏଇଟା ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ମାତ୍ର 3600। 3600 ଟଙ୍କାରେ। ଇନୁ ତ ଏନ୍ତା ବହୁତ ସାରା କଲେକ୍ସନ ଅଛି। ଦେଖୁନ୍, ଗଦା ଗଦା କଲେକ୍ସନ ପୁରା। ଆପଣ ମାନେ ଭିଜିଟ କଲେ A to Z ସବୁ ଦେଖି ପାରବେ, କିମ୍ବା ଆପଣ ମାନେ ତାଙ୍କର ନମ୍ବର ଯେନ୍ ଭିଡିଓର ସ୍କ୍ରିନରେ ଶୋ ହଉଛି, ହେନୁ କଲ୍ କଲେ ଆପଣଙ୍କୁ ସବୁ ଶାଢୀର ଫଟୋ ମାନେ ମିଲିଯିବା, ପ୍ରାଇସ୍ ବି ମେନସନ କରିନେବେ। ଏଟା ତାର ଫୁଲ ବଡି, ଏଟାର ପ୍ରାଇସ୍ ରହବା ମାତ୍ର 4500। 4500 ଟଙ୍କାରେ ଆସି ଯାଉଛେ। ତାର ବାଦ ଦେଖମା, ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ରାମା ଗ୍ରୀନରେ ଦେଖୁନ୍। ରାମା ଡିଜାଇନ ଦେଖୁନ୍, ପୁରା ମାନେ ବଡ ଶାଢୀ ବାଗିର ଦିଶବା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ଆଉ ଇତାର ଆଞ୍ଚଲଟା ଟିକେ ଦେଖିଦେମା। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ଦେଖୁନ୍, ଝୁଟି ଡିଜାଇନ, ଏଇଟା ଚକ୍ର ଡିଜାଇନ ଉପରେ ଅଛି ଆଞ୍ଚଲଟା। ବ୍ଲାଉଜ ପିସ୍ ବି ଅଛି ଏଥିରେ। ଆଉ ଏଇଟା ହଉଛି ଫୁଲ ବଡିଟା, ସେ ବଡ ଶାଢୀର କଲର କମ୍ବିନେସନ ପୁରା ଦେଇଛି ଏଇଟା ଦେଖୁନ୍। ଏଇଟା ରହବା ମାତ୍ର 4200 ଟଙ୍କାରେ। 4200 ଟଙ୍କାରେ ଏଇଟା ଆସି ଯାଉଛେ। ତାର ବାଦ ଆମେ ମିଲନ ଶାଢୀରେ। ମିଲନ ସପ୍ଟାର କେତେଟା କଲେକ୍ସନ ଦେଖିଦେମା। ଦେଖୁନ୍, ବକ୍ସ ପ୍ୟାଟର୍ନ ଉପରେ। ମିଲନ ଶାଢୀ ପୁରା 120 କପଡ଼ା ଅଛି। ବ୍ଲାଉଜ ପିସ୍ ନାଇଁ ଥାଏ। ହଁ। ବାକି ଏଥିରେ ବ୍ଲାଉଜ ପିସ୍ ଅଛି। ଏଥିରେ ବ୍ଲାଉଜ ପିସ୍ ଅଛି? ବ୍ଲାଉଜ ପିସ୍ ବି ଆସବା। ମିଲନ ସପ୍ଟାରେ। ଦେଖୁନ୍। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର। ଏଟା ଆଞ୍ଚଲ ସାଇଡ୍। ବ୍ଲାଉଜ ପିସ୍ ବି ଅଛି ଏଥିରେ। ବ୍ଲାଉଜ ପିସ୍ ବି ଆସି ଯାଉଛି। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଟା ରହବା ମାତ୍ର 8300 ଟଙ୍କାରେ। 8300 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଇଆଡ଼େ ବି ଅଛି ସବୁ। ହଁ, ଏଇଟା ବି କଲେକ୍ସନ ମାନେ ଅଛି ଦେଖୁନ୍। ଏଇଟା ଅଛି ଡବଲ ବର୍ଡର। ନର୍ତ୍ତକୀ ଡିଜାଇନରେ ଆସବା। କଲର ଏନ୍ତା ଡିଜାଇନ ତ ନାହେଲେ ସେ ଛଅ ବର୍ଡରରେ, ଆଠ ବର୍ଡରରେ ଦେସି ନା। ହଁ, ଏଇଟା ଡବଲ ବର୍ଡର ରହିଛେ। ଆଉ ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ ସାଇଡ୍। ଆଉ ଏଇଟା ହଉଛି ଦେଖୁନ୍ ତାର ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? ଏଇଟା ରହବା 6200 ଟଙ୍କାରେ। 6200 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ମସ୍ତ ଲାଗୁଛେ ଦେଖୁନ୍, ଶଙ୍ଖ, ପଦ୍ମ ଆଉ ଶଙ୍ଖ ଡିଜାଇନ ଉପରେ ଅଛି। ଏଇଟା ବହୁତ ଡିମାଣ୍ଡିଂ ଶାଢୀ ହେ। ମାତ୍ର ଛଅ ପିସ୍ ଅଛି ଏଇଟା। ଏଇଟା ଛଅ ପିସ୍ ଅଛି। ଯାହାକେ ବି ଦରକାର ନେଇ ପାରବେ। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ଏଇଟା ଦେଖୁନ୍, ଏଇଟା ତାର ଆଞ୍ଚଲ ସାଇଡ୍ ରହବା। ଏଇଟା ହଉଛି ଆଞ୍ଚଲଟା, ଆଉ ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଇଟା ରହବା 7400 ଟଙ୍କାରେ। 7400 ଟଙ୍କାରେ। ଏଇଟା ଗୋଟେ ଆସିଗଲା। ଏଇଟା ବେବି ପିଙ୍କରେ ୟେଲୋ କଲର ଆଉ ବ୍ଲାକ୍ କଲରର କମ୍ବିନେସନ ଅଛି। ଏଇଟା ହଉଛି ଆଞ୍ଚଲଟା। ବ୍ଲାଉଜ ପିସ୍ ବି ଆସବା ଏଥିରେ। ହଁ। ଆଉ ତାର ପ୍ରାଇସ୍ ଟା? ଏଇଟା ତାର ଫୁଲ ବଡି ରହବା। ଏଟାର ପ୍ରାଇସ୍ ରହବା ମାତ୍ର 6000 ଟଙ୍କାରେ। 6000 ଟଙ୍କାରେ ଏଇଟା ଆସୁଛି। ଛଅ ବର୍ଡର, 6000 ଟଙ୍କା। ତାର ବାଦ ଦେଖୁନ୍, ଏଇଟା ଗୋଟେ ଡବଲ ସପ୍ଟାରେ ଆସିଛି, ଡବଲ ବର୍ଡରରେ ଡବଲ ସପ୍ଟା ଦେଖୁନ୍। ଏଇଟା ଗୋଟେ ମସ୍ତ ଅଛି ଡିଜାଇନଟା। ଆଉ ଏଇଟା ହଉଛି ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡି ଦେଖୁନ୍। କଲେକ୍ସନ ଦେଖିଲେ ଆପଣ ମାନେ ବାନି ନା ପାରନ୍, ଏନ୍ତା ସୁନ୍ଦର ସୁନ୍ଦର ଡିଜାଇନର କଲେକ୍ସନ ଆସିଛି। ମାତ୍ର 5500, 5500। 5500 ଟଙ୍କାରେ ଦେଖୁନ୍। ଏଇଟା ଗୋଟେ ଦେଖିବେ ମିଲନ ଶାଢୀ। ମିଲନ। କେତେ ସଫା କାମ ଅଛେ, କେନ୍ତା କାମ ଅଛେ ଖାଲି ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗବା। ବର୍ଡର ରହିବା। ଏ ଗୋଟେ ଦେଖୁନ୍, ପେରେ ପେରେ ଉପରେ ଅଛି ନାଇଁ? ହଁ। ମିଲନ ସପ୍ଟା, ପେରେ ପେରେ ଡିଜାଇନ ରେ ମିଲନ ସପ୍ଟା ଅଛି। ଆଞ୍ଚଲ ଦେଖୁନ୍ କେତେ ବଢିଆ ଅଛି। ଆଞ୍ଚଲଟା ଦେଖୁନ୍, ଏଇଟା ବତକ ଡିଜାଇନ ରେ ଅଛି। ହଁ। ଏଇଟା ଆଞ୍ଚଲ ରହିବା, ବ୍ଲାଉଜ ପିସ୍ ବି ଅଛି ଏଥିରେ। ଏଇଟା ହଉଛି ଫୁଲ ବଡିଟା। ନର୍ତ୍ତକୀ ମାନେ ଡାନ୍ସ କଲା ଷ୍ଟେପ୍ ଅଛି ଦେଖୁନ୍। ଆଉ ଏତାର ପ୍ରାଇସ୍ ଟା? ଏଇଟା ରହିବା ମାତ୍ର 7800 ଟଙ୍କାରେ। 7800 ଟଙ୍କାରେ। ଆଉ ଏଇଟା ଦେଖୁନ୍, ଦୁହି ବର୍ଡର ର ମଝିଟା ବାନ୍ଧ କାମ ହେଇଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଆସିଗଲା ଦେଖୁନ୍, କୋଣାର୍କ ଥିମ୍ ଉପରେ। କୋଣାର୍କ ଚକ୍ର, କୋଣାର୍କ ମନ୍ଦିର ଅଛି। ଏଇଟା ଗୋଟେ ମଲ୍ଟି କଲର ରେ ଅଛି ନେ? ହଁ। ସବୁ କଲର ଏଥିରେ ଅଛି ଦେଖୁନ୍। ଆଉ ଆଞ୍ଚଲ ସାଇଡ୍। ଏଇଟା ହଉଛି ଆଞ୍ଚଲ, ଫୁଲ ଡିଜାଇନ। ଆଉ ଏଇଟା ହଉଛି ଫୁଲ ବଡିଟା। ଏତାର ପ୍ରାଇସ୍ ଟା? ଏଇଟା ରହିବା ମାତ୍ର 6500 ଟଙ୍କାରେ। 6500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ କଲେକ୍ସନ ମସ୍ତ ଲାଗୁଛେ। ଏଇଟା ଗଛ ଡିଜାଇନ ଆଉ ଦେଉଲି ଡିଜାଇନ ରେ ଅଛି ଦେଖୁନ୍। ଛଅ ବର୍ଡର, ତଲେ ଚାର ଉପରେ ଦୁଇ। ଆଉ ଏଇଟା ହଉଛି ତାର ଆଞ୍ଚଲଟା ବି ହେ ଦେଉଲି ଡିଜାଇନ ରେ ଅଛି ନା? ଏଇଟା ଆଞ୍ଚଲ ରହିବା। ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା କେତେ ଅଛି? ଏଇଟା ରହିବା 7200 ଟଙ୍କାରେ। 7200 ଟଙ୍କାରେ ଏଇଟା ଆସି ଯାଉଛି। ତାର ବାଦ ଦେଖମା, ଏଇଟା ଗୋଟେ କଲେକ୍ସନ ଟେ ଦେଖୁନ୍। ଦେଖୁନ୍। ଏଇଟା ରାମା ଗ୍ରୀନ ରେ ଅଛି ନାଇଁ? ଏଇଟା ରାମା ଗ୍ରୀନ ରେଡ୍ ରେ ଆସବା। ଆଉ ଏଇଟା ଷ୍ଟାର ସପ୍ଟା ରେ ଅଛି ଦେଖୁନ୍। ଆଞ୍ଚଲଟା ବି ଷ୍ଟାର ଅଛି, ଷ୍ଟାର ଡିଜାଇନ। ଏଇଟା ବ୍ଲାଉଜ ୱାର୍କ କଲେ। ଓ ବ୍ଲାଉଜ ପିସ୍ ୱାର୍କ ଆସି ଯାଉଛି। ବ୍ଲାଉଜ ୱାର୍କ ଅଛି। ଏଇଟା କେତେ ଟଙ୍କା ପଡୁଛେ? ଏଇଟା ଆସବା 5900 ଟଙ୍କାରେ। 5900 ଟଙ୍କାରେ। 5900ରେ। ଦେଖୁନ୍, 5900 ଟଙ୍କାରେ କେତେ ସୁନ୍ଦର କଲେକ୍ସନ ଟେ ଯେ, ପୁରା କମ ପ୍ରାଇସ ରେ ପୁରା ଅଧା ରେଟ ରେ ଏଇ ଶାଢୀଟା ଆପଣମାନଙ୍କୁ ମିଲି ଯାଉଛି। ଏଇଟା ଗୋଟେ ଦେଖୁନ୍, ଏଇଟା ଆସିଗଲା ପେରେ ପେରେ ଡିଜାଇନ ରେ। ଦେଖୁନ୍, ପେରେ ପେରେ ଡିଜାଇନ ରେ। ଆଞ୍ଚଲ ଦେଖୁନ୍, କେତେ କାମ ହେଇଛେ। ଆଞ୍ଚଲ ଦେଖୁନ୍, ସିଙ୍ଗଲ ବାନ୍ଧରେ ପୁରା ଆଞ୍ଚଲଟା ଅଛି ଏଇଟା। ଆଉ ତାର ଫୁଲ ବଡି। ଏଇଟା ହଉଛି ଫୁଲ ବଡି ଡବଲ ମୟୂରରେ। ଏଟାର ପ୍ରାଇସ୍ ଟା? ଏଇଟା ରହିବା 5500 ଟଙ୍କାରେ। 5500 ଟଙ୍କାରେ ଆସି ଯାଉଛି। ଗୋଟେ ଦେଖୁନ୍, ଏଇଟା ଗୋଟେ କଲେକ୍ସନ ଆସିଗଲା। ଏଇଟା ବି ମଲ୍ଟି କଲର ରେ ଅଛି ନା? ମଲ୍ଟି କଲର ରେ ଅଛି। ବକ୍ସ ପ୍ୟାଟର୍ନ ରେ ମଲ୍ଟି କଲର, ମିଲନ ସପ୍ଟା ଡିଜାଇନ ଦେଇଛେ। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଏଇଟା ତାର ଆଞ୍ଚଲ ସାଇଡ୍ ରହିବା। ଆଉ ଏଇଟା ହଉଛି ଏଇଟା ତାର ଫୁଲ ବଡି। ଫୁଲ ବଡି। ଆଉ ତାର ପ୍ରାଇସ୍ ଟା? ଏଇଟା ରହିବା ମାତ୍ର 6000 ଟଙ୍କାରେ। 6000 ଟଙ୍କାରେ ଆସି ଯାଉଛି। ଦେଖୁନ୍, ହେନ୍ତା କଲେକ୍ସନ ଆହୁରି ବି ଅଛି, ଘରକେ ଭିଜିଟ କରବେ, ଦେଖି ପାରବେ। ହଁ। ଏତେ କମ ଦାମ ବାଲା କଲେକ୍ସନ କିଛି କିଛି ଦେଖେଇଦେମା। ଏବେ ଟିକେ ଲୋ ପ୍ରାଇସ୍ ଉପରେ କେତେଟା କଲେକ୍ସନ ଦେଖମା। ଏଇଟା ଦେଖୁନ୍, ଛୋଟ ଛୋଟ ଲାଇନ ମିଲନ ସପ୍ଟା ଚାର ଲାଇନ ଦେଇଛେ। ଏଇଟା ହଉଛି ଆଞ୍ଚଲ। ଆଞ୍ଚଲ ସାଇଡ୍। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ମାତ୍ର 2800। 2800 ଟଙ୍କାରେ। 2800 ଟଙ୍କାରେ ଅଛି। ଏଇଟା ଗୋଟେ ଦେଖୁନ୍, ପର୍ପଲ କଲର ଉପରେ ଅଛି। ଦେଖୁନ୍, ପର୍ପଲ ରେ ଗ୍ରୀନ ର କମ୍ବିନେସନ। ଏଇଟା ହଉଛି ଗ୍ରୀନ କଲର ର ଆଞ୍ଚଲଟା ଦେଇଛେ। ଗ୍ରୀନ ଆଞ୍ଚଲ ରହିବା। ଏଇଟା ଫୁଲ ବଡି। ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ମାତ୍ର 2600। 2600 ଟଙ୍କାରେ ଆସି ଯାଉଛି। ଏଇଟା ଦେଖୁନ୍, ହାର୍ଟ ଡିଜାଇନ ର ସପ୍ଟା ଉପରେ ଅଛି। ଦେଖୁନ୍ ଏଇଟା। ହାର୍ଟ ଡିଜାଇନ ସପ୍ଟା, ଟେରାକୋଟା ଡିଜାଇନ। ପୁରା ସଫା କାମ ଆସବା, ଲାଇଟ କଲର ଆସବା। ଆଞ୍ଚଲ ବି ସେମ୍ ହେଇ ଡିଜାଇନ। ହଁ, ଆଞ୍ଚଲ ବି ରନିଂ ଆଞ୍ଚଲ ଅଛି। ହଁ। ଦେଖୁନ୍। ଆଉ ତାର ପ୍ରାଇସ୍ ଟା? ଏଇଟା ରହିବା ମାତ୍ର 2700 ଟଙ୍କାରେ। 2700 ଟଙ୍କାରେ। 2700। ମତେ ଲାଗୁଛି ଏଇ କଲେକ୍ସନ ରେ ଦେଖୁନ୍, କମ ପ୍ରାଇସ୍ ଉପରେ ବହୁତ ବଢିଆ ଅଛି ଏଇଟା। ଦେଖୁନ୍, ଏଇଟା ଗୋଟେ ପୁରା ହୋଲସେଲ ପ୍ରାଇସ୍ ଏଇଟା। ସବୁ ତ ହୋଲସେଲ ପ୍ରାଇସ୍ ରେ ମିଳିଯାଉଛି। ଦେଖୁନ୍। ଏଇଟା ହଉଛି ଆଞ୍ଚଲଟା, ହଁ। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? ଏଇଟା ରହିବା ମାତ୍ର 2700 ଟଙ୍କାରେ। ଏଇଟା ବି 2700? 2700। ଦେଖୁନ୍, 2700 ଟଙ୍କାରେ। ଦେଖୁନ୍, ଏଇଟା ଗୋଟେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ ଲାଗୁଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା। ଆଉ ଏଟାର ଫୁଲ ବଡିଟା ଟିକେ ଦେଖୁନ୍, ଏଇଟା ହଉଛି ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ମାତ୍ର 2600। 2600 ଟଙ୍କାରେ ଏଇଟା ଆସି ଯାଉଛି। ଦେଖୁନ୍, ଏଇଟା ଗୋଟେ କଲେକ୍ସନ ଆସିଯାଇଛି, ଏଇଟା ଥମ୍ବନେଲ ର ଶାଢୀଟା ନା? ହଁ। ପୁରା ଖାସ କଲେକ୍ସନ ଏଇଟା, ଏକଦମ ବଡ ଶାଢୀ, ଦେଖୁନ୍। ଏଇଟା ହଉଛି ଆଞ୍ଚଲ ଦେଖୁନ୍। ଆଞ୍ଚଲଟା ଦେଖୁନ୍, ଆଞ୍ଚଲ ତ ପୁରା ଗର୍ଜିୟସ କାମ ହେଇଛେ। ଭରି ଭରି କାମ ହେଇଛେ, ମଝାରେ ପୁରା ବଡ ଗଜରାଜ ଆସବା। ହଁ। ବ୍ଲାଉଜ ପିସ୍ ବି ଅଛେ। ଆଉ ତାର ପ୍ରାଇସ୍ ଟା କେତେ ଅଛେ? ଏଇଟା ତାର ଫୁଲ ବଡି ରହିବା। ଏଇଟା ହଉଛି ଫୁଲ ବଡି ଦେଖୁନ୍। ଏଇଟା ପୁରା ଡବଲ ସପ୍ଟାରେ, ଏଇଟା 3D pattern ଉପରେ ଅଛେ, ବଡିରେ କେନ୍ତା ବଢିଆ କାମ ହେଇଛେ ଦେଖୁନ୍, ଲାଗି ଲାଗି ପୁରା କାମ ଅଛେ, ମସ୍ତ ଲାଗୁଛେ ଏଇଟା। ଏଟାର ପ୍ରାଇସ୍ ଟା ରହିବା ମାତ୍ର 10,200 ଟଙ୍କା। 10,200 ଟଙ୍କାରେ ଏଇ କଲେକ୍ସନ ଟା ଆପଣମାନଙ୍କୁ ମିଳିଯିବା। ବି ସାନ ସାଇଡ୍, ଛୋଟ ଛୋଟ ଶାଢୀ କଲେକ୍ସନ ବି ବହୁତ ଅଛେ, ଘରକେ ଭିଜିଟ କରବେ, ଦେଖି ପାରବେ। ହଁ। ତ ଭିଡିଓ କେ ବେଶୀ ଲମ୍ବା ନାଇଁ କରୁ, ଇହାଦେ ଟିକେ କଟନ ପାଟ କଲେକ୍ସନ ମାନେ ଦେଖିଦେମା। କଟନ ପାଟର କେତେଟା କଲେକ୍ସନ ଦେଖିଦେମା। ଦେଖୁନ୍, ଏଇଟା ଆସି ଯାଉଛି ଦେଖୁନ୍, କଟନ ପାଟର କଲେକ୍ସନ ରେ। ଦେଖୁନ୍, ଡବଲ ବର୍ଡର ରେ ଆସବା। ଡବଲ ବର୍ଡର ରେ। ଡବଲ ବର୍ଡର ରେ ଆସବା। ଲହରୀ ଡିଜାଇନ ଦେଇଛେ ନା? ଏଇଟା ଦେଖୁନ୍। ତଲେ ଲହରୀ ଡିଜାଇନ ଅଛି ଦେଖୁନ୍। ଡବଲ ବର୍ଡର ରେ ତଲେ ଲହରୀ ଡିଜାଇନ, ଉପରେ ଲହ ଡିଜାଇନ ଅଛି। ଆଉ ଏଇଟା ହଉଛି ଇ ଟାଇପ ରେ ଇ ମୁହଁ ଡିଜାଇନ ଉପରେ ଗୁଟେ ସମ୍ବଲପୁରୀ ଶାଢୀ ବି ଆଇସି ନା? ହଁ। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର। ଆଉ ଏଇଟା ହଉଛି ଫୁଲ ବଡି। ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ଅଛି? ମାତ୍ର 5800। 5800 ଟଙ୍କାରେ। ଏଟା ଡ୍ରାଇ କ୍ଲିନ କରବାର ନାଇଁ ପଡେ, ଆରାମ ସେ ଘରେ ଇଜି ରେ ବି କାଚି ପାରବେ। ଡ୍ରାଇ କ୍ଲିନ କରବାର ନାଇଁ ପଡେ, ଆରାମ ସେ ଘରେ ଇଜି ରେ ବି କାଚି ପାରବେ। ମେଣ୍ଟେନାନ୍ସ ବେଶୀ କିଛି ନାଇଁ ଲାଗେ। ହଁ। ବାକି ଡେଜଲିଂ ଆସବା ବହୁତ ଶାଢୀର। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା। ଏଇଟା ଗୋଟେ ମସ୍ତ ଲାଗୁଛି ଦେଖୁନ୍, କଲର କମ୍ବିନେସନ ମସ୍ତ ଅଛି ପୁରା। ରଷ୍ଟ କଲର ରେ ଅଛି ନା? ହଁ। ରଷ୍ଟ କଲର ରେ ଏଇଟା ଅଛି କେତେଟା ବର୍ଡର ଅଛି ଦେଖୁନ୍, ଏ ଛଅ ବର୍ଡରରେ ଅଛି ବୋଧେ। ଛଅ ବର୍ଡର ଅଛି ଦେଖୁନ୍। ଛଅ ବର୍ଡରରେ ଅଛି, ମଝି ଚାରିଟା ବର୍ଡର, ଉପରେ ଗୋଟେ, ତଲେ ଗୋଟେ। ଏଟା ଆଞ୍ଚଲ ସାଇଡ୍ ରହବା। ଆଉ ଏଇଟା ହଉଛି ଫୁଲ ବଡି। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି ନା ସବୁଥିରେ? ଏଥିରେ ପ୍ରାଇସ୍? ଏଟା ବି ରହବା 5800 ଟଙ୍କାରେ। 5800 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ପ୍ୟାରଟ ଗ୍ରୀନ ଉପରେ। ଇ କଲେକ୍ସନ ମସ୍ତ ଲାଗୁଛେ। ଚଉଡ଼ା ବର୍ଡରରେ ଦେଖୁନ୍। ତଲେ ଦୁଇଟା, ଉପରେ ଗୋଟେ। ଚଉଡ଼ା ବର୍ଡରରେ ଏଇ ଟାଇପରେ ତ ସମ୍ବଲପୁରୀ ଶାଢୀ ଆପଣ ମାନେ ଦେଖିଥିବେ। ଏଇଟା କଟନ ପାଟରେ ଆସିଗଲା ଦେଖୁନ୍। ଆଉ କଲର କମ୍ବିନେସନ ମସ୍ତ ଅଛି ପୁରା। ଏଟା ଆଞ୍ଚଲ ସାଇଡ୍ ରହବା। ଏ ହଉଛି ଆଞ୍ଚଲଟା। ଏଟା ବ୍ଲାଉଜ ୱାର୍କ କଲେ। ୱାଓ, ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଆସି ଯାଉଛି ଏଥିରେ। ଆଉ ତାର ପ୍ରାଇସ୍ ଟା କେତେ ଅଛି? ଏଟା ତାର ଫୁଲ ବଡି ରହବା। ଏଟା ମାତ୍ର 6000 ରେ। 6000 ଟଙ୍କାରେ ଏଇଟା ଆସି ଯାଉଛି। କଟନ ପାଟର ଭେରାଇଟି ବି ବହୁତ ଅଛି, ଡିସପ୍ଲେ ରେ ବି ରଖା ହେଇଛେ। ହଁ। ଏରେ ଟିକେ ପାଟ କଲେକ୍ସନ କିଛି କିଛି ଦେଖେଇଦେମା। ପାଟର କଲେକ୍ସନ କେତେଟା ଦେଖିଦେମା ଦେଖୁନ୍। ଦେଖୁନ୍, ଏଟା ସବୁ ପିଓର ପାଟ ଦେଖା ହବା ଇହାଦେ। ଏବେ ପିଓର ପାଟ ଦେଖମା। ଏଟା ସବୁ ପିଓରଟା। ଦେଖୁନ୍, ବହୁତ ଲୋକ ତ ପିଓର ପାଟର ଡିମାଣ୍ଡ କରୁଥିଲେ, ଏଇଟା ଆସିଗଲା ପିଓର ପାଟର। ଦେଖୁନ୍, କେତେ କଲର ପୁରା ତେଜ ରହିଛି ଏଟା। ଏଇଟା ରାନୀ ପିଙ୍କ ରେ ଅଛି ନା? ହଁ, ରାନୀ ପିଙ୍କ ରେ ଅଛି। ହଁ। ଆଞ୍ଚଲ ଦେଖୁନ୍ କେତେ ମାନେ ତେଜ ଅଛି କଲର ପୁରା। ଆଞ୍ଚଲ ତ ମସ୍ତ ଅଛି ପୁରା, ସେ ଟିସୁ ପାଟ ମିତା ସାଇନିଂ ଆଉଛି ଦେଖୁନ୍। ଟିସୁର ଆଞ୍ଚଲ ମିତା ଲାଗୁଛି। ଆଉ ଏଇଟା ହଉଛି ଫୁଲ ବଡି। ଏଟାର ପ୍ରାଇସ୍ ଟା? ମାତ୍ର 14,200। 14,200 ଟଙ୍କାରେ। 14,200 ରେ। ଦେଖୁନ୍, 14,200 ଟଙ୍କାରେ କେତେ କମ ପ୍ରାଇସ୍ ରେ କେନ୍ତା ବଢିଆ କଲେକ୍ସନ ଟା ଆଇଛେ ଯେ। ଏଇଟା ଗୋଟେ ଦେଖବେ। ୱାଓ, ଏଇ କଲରଟା ଦେଖୁନ୍ କେନ୍ତା ମସ୍ତ ଲାଗୁଛି ଯେ, କଲରଟା ମସ୍ତ ଲାଗୁଛି ପୁରା। ଏଇଟା ଅଛି ରାମା ଗ୍ରୀନ କଲର ରେ ଅଛି ନା? ରାମା ଗ୍ରୀନ ରେ ବ୍ଲୁ ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ ର କମ୍ବିନେସନ ଅଛି। ଆଞ୍ଚଲ ତ ହେଇ ବ୍ଲୁ କଲର ଅଛି, ମସ୍ତ ଲାଗୁଛି ପୁରା। ଆଉ ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ଟା? ସେମ୍ 14,200। ସେମ୍ 14,200 ଟଙ୍କା। ହଁ। ତାରପରେ ଦେଖମା, ତାର ବାଦ ଏଇଟା ଗୋଟେ ଦେଖୁନ୍। ଦେଖୁନ୍, ଏଇଟା ଗୋଟେ ପୁରା ବେବି ପିଙ୍କ କଲର ରେ। ବେବି ପିଙ୍କ ରେ ରାନୀ ପିଙ୍କ ର କମ୍ବିନେସନ। ଚଉଡ଼ା ବର୍ଡର ରେ ଦେଖୁନ୍। ଇଟା ତ ପୁରା ସେ ଟିସୁ ମିତାଲ ସାଇନିଂ ଆସୁଛେ, କିଏ କହି ବି ନା ପାରନ୍ କି ଇଟା ଟିସୁ ଏ କି ଅରିଜିନାଲ ପାଟ ବୋଲି। କଲର କେତେ ତେଜ ଅଛେ ପୁରା। ଆଉ ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ବେବି ପିଙ୍କ ରେ ରାନୀ ପିଙ୍କ କଲର ପ୍ଲସ୍ ଇଟା ନର୍ତ୍ତକୀ ଡିଜାଇନ, ଟେରାକୋଟା ଡିଜାଇନ, ସବୁ ଡିଜାଇନ ଏଥିରେ ଅଛେ। ସେମ୍ ଏଟା ବି 14,200 ଲାଗବା। ସେମ୍ 14,200। 14,200। ତାର ବାଦ ଏଇଟା ଦେଖମା, ଦେଖୁନ୍, ଯେତେ ଜଲଦି ହଉଛେ ଅନଲାଇନ ବୁକିଂ କରୁନ୍, ନାହେଲେ ଆସିକରି ସନ୍ତୋଷ ଭାଇଙ୍କର ଘରୁ ଘିନି ନଉନ୍। ବହୁତ ବଢିଆ ବଢିଆ କଲେକ୍ସନ, ପାଟ ଠାନୁ ଆରମ୍ଭ କରି ଆପଣମାନଙ୍କୁ ଲୋ ପ୍ରାଇସ ର ସମ୍ବଲପୁରୀ ଶାଢୀ ତକ୍ ସବୁ କଲେକ୍ସନ ଆପଣମାନଙ୍କୁ ଇନୁ ମିଲିଯିବା। ଇଟା ହଉଛେ ରାନୀ ପିଙ୍କ କଲର ରେ ଆଞ୍ଚଲଟା ଦେଇଛି ନା? ବ୍ଲୁ କଲର ବଡି ରହବା, ରାନୀ ପିଙ୍କ ରେ ଆଞ୍ଚଲ। ଦେଖୁନ୍, ଏଇଟା ତାର ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଏଇଟା ଦେଉଲି ଡିଜାଇନ ରେ ଅଛି। ଏଟା ବି ଆସବା 14,200 ରେ। 14,200 ଟଙ୍କାରେ ଆସି ଯାଉଛେ। ଟେରାକୋଟାରେ ଅଛି ନା? ଟେରାକୋଟାରେ ଅଛି, ମେରୁନ୍ ଆଉ ରେଡ୍ ରେ ଆସବା ଏଟା। ମେରୁନ୍ ରେଡ୍ ର କମ୍ବିନେସନ ଦେଖୁନ୍। ଏଇଟା ହଉଛେ ଆଞ୍ଚଲଟା ତାର। ଏଟା ତାର ଆଞ୍ଚଲ ସାଇଡ୍ ରହବା। ଆଉ ଫୁଲ ବଡି ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? ଏଟା ରହବା 14,500 ଟଙ୍କାରେ। 14,500 ଟଙ୍କାରେ ଆସି ଯାଉଛେ। ଆଚ୍ଛା, ମିକ୍ସ ପାଟ କଲେକ୍ସନ ମାନେ ଦେଖିଦେମା। ମିକ୍ସ ପାଟରେ ଫିର କେତେଟା କଲେକ୍ସନ ଦେଖିଦେମା। ଦେଖୁନ୍, ଏଇଟା ଆସିଗଲା ମିକ୍ସ ପାଟରେ। ବାକି ଅରିଜିନାଲ ପାଟ ସାଙ୍ଗେ ତ ପୁରା ସେମ୍ ଡେଜଲିଂ ଆଉଛେ ନା? ହଁ। ଜାନି ବି ନାଇଁ ପାରନ୍। କଲର ତେଜ ରହିସି। ଆଉ ଏଇଟା ଡେଜଲିଂ ବହୁତ ଆଇସି, ଦେଖୁନ୍। ହଁ। ଏଇଟା ହଉଛେ ଆଞ୍ଚଲଟା ଦେଖୁନ୍। ଆଞ୍ଚଲ ସାଇଡ୍ ରହବା। ଚକ୍ର ଡିଜାଇନ ଉପରେ ଆଞ୍ଚଲଟା ଅଛି। ଆଉ ତାର ଫୁଲ ବଡି ଟିକେ ଦେଖମା। ଏଇଟା ହଉଛେ ଫୁଲ ବଡି। ଏଟାର ପ୍ରାଇସ୍ ଟା? ଏଟା ରହବା ମାତ୍ର 8,900 ଟଙ୍କା। 8,900 ଟଙ୍କାରେ ଆସି ଯାଉଛେ। ଏଇଟା ହଉଛେ ସପ୍ଟା ଡିଜାଇନ ଦେଇ ଦଉଛେ। ତଲେ ସପ୍ଟା ରହବା। ମିକ୍ସ ପାଟରେ ନା? ଏଟା ମିକ୍ସ ପାଟରେ ଅଛି। ମିକ୍ସ ପାଟରେ ସପ୍ଟା ଡିଜାଇନ ତଲେ ଅଛି ଦେଖୁନ୍। ଆଉ ଏଇଟା ହଉଛେ ତାର ଆଞ୍ଚଲଟା। ଝୁଟି ଡିଜାଇନ, ମୟୂର ଡିଜାଇନ ରେ ଅଛି। ଆଉ ଏଟାର ପ୍ରାଇସ୍ ଟା କେତେ ରହୁଛେ? ଏଟା ବି ରହବା 8,900 ଟଙ୍କା। 8,900 ଟଙ୍କାରେ କେତେ କମ କମ ପ୍ରାଇସ୍ ରେ ମସ୍ତ ମସ୍ତ କଲେକ୍ସନ ମାନେ ଅଛି ଦେଖୁନ୍ ପାଟର। ଏଟା ତ ମିକ୍ସ ପାଟ ବହୁତ ଅଛେ। ଘରକେ ଭିଜିଟ କରବେ, ଦେଖି ପାରବେ। ହଁ। ତ ଏଟା ଆଜିର ଲାଷ୍ଟ କଲେକ୍ସନ ରଖମା, ଭିଡିଓ କେ ବେଶୀ ଲମ୍ବା ନାଇଁ କରୁ। ଏଟା ହଉଛେ ଭିଡିଓର ଲାଷ୍ଟ କଲେକ୍ସନ। ଦେଖୁନ୍, ଏଟା ଟେରାକୋଟା ଡିଜାଇନ ରେ ଅଛି। ଆଉ ତାର ଆଞ୍ଚଲଟା ଟିକେ ଦେଖିଦେମା। ଏଟା ହଉଛେ ଆଞ୍ଚଲଟା। ଆଉ ତାର ଫୁଲ ବଡିଟା? ଆଉ ଏଟା ଫୁଲ ବଡି। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କେତେ ରହୁଛେ? ପ୍ରାଇସ୍ ମାତ୍ର 7,500। 7,500। 7,500 ରେ ମିକ୍ସ। 7,500 ଟଙ୍କାରେ ମିକ୍ସ ପାଟର କଲେକ୍ସନ ରେ ଏଇଟା ଆସିଗଲା। ତ କଲେକ୍ସନ ମାନେ ତ ଆପଣ ମାନେ ଦେଖିଲେ, ଆଉ ମୋର ଆଡ୍ରେସ ତ ମୁଇଁ ଆଉ ଥରେ ବତେଇ ଦଉଛେ। ଆମର ଲୋକେସନ ଟା ହଉଛେ ବଡ ବଜାର ଛକ, ଦୁକାନ ନା ସନ୍ତୋଷୀ ହ୍ୟାଣ୍ଡଲୁମ୍, ମୁଇଁ ସନ୍ତୋଷ ମେହେର। ଆମର ସପ୍ ଟା ୱିକ୍ ର ସବୁଦିନ ଖୋଲା ଅଛେ, ସକାଳ 9 ରୁ ନେଇକି ରାତିର 9 ବଜେ ତକ। ଆପଣ ମାନଙ୍କୁ ଯେତିକି ସୁବିଧା ହବ ଆପଣ ମାନେ ଆସିପାରବେ। ଆଉ ଯେନ୍ ମାନେ ଟାଉନ ବାହାରୁ ଦେଖୁଛନ୍, ଅନଲାଇନ ରେ ଯଦି ମଗାବାର ଚାହିଁଲେ ଅନଲାଇନ ସୁବିଧା ବି ଅଛେ। ଆପଣ ମାନଙ୍କୁ ଯେନ୍ଟା ବି ପସନ୍ଦ ଲାଗୁଛେ ସ୍କ୍ରିନଶଟ ନଉନ୍, ମତେ ହ୍ୱାଟ୍ସଆପ୍ କରୁନ୍। ହେଟା ଯଦି ଷ୍ଟକ୍ ରେ ଥିବା ମୁଇଁ ଆପଣ ମାନଙ୍କୁ ବତାମି କି ଷ୍ଟକ୍ ରେ ଅଛେ, ଆପଣ ଆଡ୍ରେସ ଦେବେ, ପେମେଣ୍ଟ କରବେ, ତାରପରେ ମୁଇଁ ଇଆଡୁ ସିଫ୍ଟ କରିଦେମି, 2 ରୁ 5 ଦିନ ଭିତରେ ଓଡ଼ିଶା ଭିତରେ ପହଞ୍ଚିଯିବ। ଆଉ ଯେନ୍ ମାନେ ଟାଉନ ଭିତରେ ଦେଖୁଛନ୍, ସପ୍ କେ ଭିଜିଟ କରୁନ୍, ଆହୁରି ବି କଲେକ୍ସନ ଦେଖି ପାରବେ। ଟୋଟାଲ ବିହାଘରିଆ ସେଟଅପ୍ ମିଲିଯିବା ନା? ଟୋଟାଲ ଜିନିଷ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ନମସ୍କାର।